Hello guys, welcome to my new vlog. ତ ଗାଇସ୍, ଭାବୁଛନ୍ କେଁ ସକାଲୁ ସକାଲୁ କାହିଁ ଯାଉଛେ ବୋଲି? ଚାଲ ଦେଖମା। ସକାଲୁ ସକାଲୁ ମୋର୍ ମାମୁଁ ମତେ ଉଠେଇକରି କହେଲେ କି ଚାଲ ଭଞ୍ଜା ମାଛ୍ ଧର୍ମା ବୋଲିକରି। ବଏଲେ ଇଟା ମାଛ୍ ଧରି ତାକର୍ ବନ୍ଧୁ ମାଛ୍ ଧରୁଛନ୍। ଦେଖ ଗାଇସ୍, ମୋର୍ ଭାଇ ଗୁଟେ ମାଛ୍ ମାଗଲା ଯେ ମୋର୍ ମାମୁଁ ଘରେ ରାଗ୍ ହେଲେ ବେଲେ ଆଉ ନାଇଁ ଦେଲେ। ଦେଖ ଗାଇସ୍, ମୋର୍ ବନି ବି ଟିକେ ଫଟୋ ହେମି ବଏଲା। ମାଛ୍ କାଟି କୁଟା କରି ଧୁଆ ଧୁଇ କରି କରି ରେଡି ଗାଇସ୍। ମୋର୍ ମାଇଁ ଘରେ ଛାନଲା ଭିତରେ ଆମେ ଇଟା ଆମ୍ ଟିକେ ଖାଇ ପଲେଇ ଆଇଲୁ। ମୁଡ଼୍ ମତେ ଦେବ ବୋଇଲି ଯେ ହଁ ବୋଇଲେ, ହଁ ଭଞ୍ଜା ତମେ ଖାଇବ ବୋଇଲେ। ଆଉ ଯଦି ଭିଡିଓଟା ଭଲ୍ ଲାଗିଥିଲେ ଲାଇକ୍, ସେୟାର ଏଣ୍ଡ କମେଣ୍ଟ କରବେ। ବାଏ।